କାଏଁ ବୋଲୁଛ ଦାଦା, ଲକଡାଉନ କେତେ ଦିନ ତକ୍ ଚଲବା? ମୋର୍ ମୁଡ଼େ କାଣା ମୋଦି ଲେଖା ହେଇଛେ? ଏଁ? ମୋଦି ଲେଖା ହେଇଛେ ପଚରୁଛୁ କାଏଁ? ହେଟା ତ ଅସଲି ମୋଦିର ବି ମୁଡ଼େ ନି ଲେଖା ହିଁ। କାଣା କହବାର୍‌କେ ଚାହୁଁଛୁ? ମୁଇଁ ମୋଦି? ଆର୍ କାଏଁ ସବକିର ମୁଡ଼େ ସବକିର ନାଁ ଲେଖା ହେଇଥିସି? ମୁଇଁ ମୋଦି? ହଁ, ମୁଇଁ ମୋଦି। ଜୀବନ ସାରା ଲକଡାଉନ ଚଲବା, ଯା। ଦିମାଗ ଖରାପ କରିଦେଲା। କାଏଁ ହେଲା ଦାଦା, ଦିମାଗ କେନ୍ତା ଖରାପ ହେଇଗଲା? ତୁଇ ବ୍ୟାଣ୍ଡେଜ୍ କାଏଁ ଲଗେଇଛୁ? କେନ ମାର୍ ଖାଇଲୁ? ଏଁ? ବ୍ୟାଣ୍ଡେଜ୍ କାଏଁ ହେଲେ ବାନ୍ଧିଛୁ ରେ ଭଏଁରା ମାକଡ଼? ଆରେ, ଆରେ। ଟୁକେଲ୍ ଗୁଟେ ନ ଇଟା ମାର୍ ଖାଇଗଲି ପରେ। ପୁରା ମଜା ଲାଗଲା ବୋଲି କହୁଛେ। କେନ୍ତା କରି ମାର୍ ଖାଇଲୁ? ମୁଇଁ ପାନ୍ ଖାଇତେଲ୍ ବସ୍‌ରେ ଯାଉଥିଲି, ଝରକା ବାହାରକେ ପୁଚକି ଦେଲି, ସେ ଟୁକେଲ୍‌ର ମୁଡ଼ା ପଡ଼ିଗଲା। ତାପରେ ତାପନେ ଆଉ ତାର୍ ବିଆ ମୋର୍ ମୁଡ଼ା କୁଟକୁଟାତେଲ୍ ପିଟି କରି ପଲାଲେ। ମୁଇଁ ଥିଲେ କେନ୍ତା ମାର୍ ପଡ଼ିଥିତା ଦେଖିଥିତୁ। ଶଲା ଭଏଁରା ମାକଡ଼, ଇହାଦେ ବି ତତେ କୁକୁର ବାଇ ପିଟମି। ବୁଢ଼ା ଶଲା ଖାଲି ଭାଷଣ ଦେଇତେ ମରବା ଆଉ ତାର୍ ବୁଢ଼ୀ ନିକେ ପଲାବା।